ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗଲାକାଲି ସୁରକ୍ଷା ବାବଦ୍ କ୍ୟାବିନେଟ୍ କମିଟି ବୈଠକ୍ ଥି ଅଧ୍ୟକ୍ଷତା କରିକରି ପଶ୍ଚିମ ଏସିଆର ସଂଘର୍ଷ ସ୍ଥିତି ଲାଗି ଦେଶେ ଦେଖା ଦେଇଥିବାର ସମସ୍ୟାର ସମୀକ୍ଷା କରିଛନ୍। ପ୍ରଧାନମନ୍ତ୍ରୀ ବୈଠକ୍ ଥି ତେଲ୍ ଆର୍ ଗ୍ୟାସ୍ ସ୍ଥିତିର ସମୀକ୍ଷା କରବାର ସହିତ ଜରୁରୀ ଦରବ ଯୁଗାବାର ସୁନିଶ୍ଚିତ କରବାର ଲାଗି ସ୍ୱଳ୍ପ, ମଧ୍ୟମ ଆର୍ ଦୀର୍ଘକାଳୀନ ପଦକ୍ଷେପ ବାବଦେ ଆଲୋଚନା କରିଛନ୍। ନାଗରିକମାନକୁ ଅସୁବିଧା ନାଇଁ ହେବାର ଦିଗେ ଅଏତକା ଧ୍ୟାନ ଦେବାର୍‌କେ ପ୍ରଧାନମନ୍ତ୍ରୀ ପରାମର୍ଶ ଦେଇଛନ୍। ଇ ଦିଗେ ସବୁ ବିଭାଗ ମିଲିମିଶି କାମ କରବାର୍‌କେ ମନ୍ତ୍ରୀ ଆର୍ ସଚିବମାନକର ଗୁଟେ ଟିମ୍ ଗଠନ କରବାର୍‌କେ ସେ ନିର୍ଦ୍ଦେଶ ଦେଇଛନ୍। ଭୁବନେଶ୍ୱରନ ଜବାହରଲାଲ ନେହେରୁ ବିଶ୍ୱବିଦ୍ୟାଲୟ ଜେଏନ୍ୟୁର ଓଡ଼ିଶା ପୂର୍ବତନ ଛାତ୍ର ସଂଘର ବାର୍ଷିକ ସମ୍ମିଳନୀ ହେଇଯାଇଛେ। କାର୍ଯ୍ୟକ୍ରମ ଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଇ ଅବସରେ ରାଜ୍ୟପାଳ ଜେଏନ୍ୟୁ ଭାରତର ପ୍ରମୁଖ ଶିକ୍ଷା ପ୍ରତିଷ୍ଠାନ ଆର୍ ଆଘର ଛାତ୍ରଛାତ୍ରୀମାନକର ଲାଗି ଅମୂଲ୍ୟ ମାର୍ଗଦର୍ଶକ ଆଏ ବୋଲି କହିଛନ୍। ଗୁଜରାତର ଅହମ୍ମଦାବାଦନ ଚାଲିଥିବାର ଓଡ଼ିଶା ପରବର 2 ନମ୍ବର ଦିନେ ଗଲାକାଏଲ୍ ପ୍ରବାସୀ ଓଡ଼ିଆ ସମ୍ମିଳନୀ ହେଇଯାଇଛେ। କାର୍ଯ୍ୟକ୍ରମ ଥି ଗୁଜରାତର ଭିନ୍ ଭିନ୍ ଜାଗାନ ରହୁଥିବାର ଓଡ଼ିଆମାନେ ଯୋଗ ଦେଇଥିଲେ। ସମାରୋହ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଓଡ଼ିଶା ପରବ ଖାଲି ଗୁଟେ ସାଂସ୍କୃତିକ ପ୍ରଦର୍ଶନୀ ନୁହେଁସେ, ଇଟା ଦୁହି ରାଜ୍ୟର ଲୋକଙ୍କର ଭିତରେ ସାଂସ୍କୃତିକ ସମ୍ପର୍କକେ ବରକସ୍ କରବାର ଆଉ ପାରସ୍ପରିକ ବୁଝାମଣା ବଢ଼ାବାର ଲାଗି ଗୁଟେ ବରକସ୍ ମାଧ୍ୟମ ଆଏ ବୋଲି କହିଛନ୍। ଭୁବନେଶ୍ୱର ଓଡ଼ିଶା ଖଦି ଆଉ ଗ୍ରାମୋଦ୍ୟୋଗ ବୋର୍ଡ କାର୍ଯ୍ୟାଲୟ ପରିସରନ ଆଏଜଠାନୁ ଖଦି ମେଳାର ଆୟୋଜନ କରାଯାଉଛେ। ମେଳାକେ ଅଣୁ, କ୍ଷୁଦ୍ର ଆର୍ ମଧ୍ୟମ ଉଦ୍ୟୋଗ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ଉଦ୍ଘାଟନ କରବାର କାର୍ଯ୍ୟକ୍ରମ ରହିଛେ। ମେଳା ଆଏବା 29 ତାରିଖ ତକ୍ ଚାଲବା। ସଭେ ସୁରକ୍ଷିତ ରହୁନ୍ ଆଉର୍ ସ୍ୱାସ୍ଥ୍ୟ ସୁରକ୍ଷିତ ରହୁ ବାର୍ତ୍ତା ନେଇକରି ପୁରୀ ସମୁଦ୍ର ଖଣିନ ଚାଲିଥିବାର 3 ଦିନିଆ ଫିଟ୍ ଇଣ୍ଡିଆ କାର୍ନିଭାଲ ଆଜ୍ ଉଦଯାପିତ ହେଉଛେ। କ୍ରୀଡ଼ା ଆଉ ଯୁବ ବ୍ୟାପାର ମନ୍ତ୍ରଣାଳୟ ଆଉ ରାଜ୍ୟ କ୍ରୀଡ଼ା ବିଭାଗ ତରଫୁ ହେଇଥିବାର କାର୍ନିଭାଲ ଥି ଯୋଗ, ଜୁମ୍ବା ସହିତ ପାରମ୍ପରିକ କ୍ରୀଡ଼ା, ସ୍ୱଦେଶୀ କ୍ରୀଡ଼ା, ବେଳାଭୂମି କ୍ରିକେଟ, ଭଲିବଲ, କୁସ୍ତି ବାଗିର ଖେଲ୍ ହେଇଥିଲା। 2026-27 ଶିକ୍ଷା ବଛରେ 2 ବର୍ଷିଆ ବିଏଡ୍, ଏମ୍ଏଡ୍, ବିଏଚ୍ଏଡ୍ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ଆଏଜଠାନୁ ଅନଲାଇନ୍ ଆବେଦନ ମୂଲ ହେଉଛେ। ଉଚ୍ଚଶିକ୍ଷା ବିଭାଗର ବିଜ୍ଞପ୍ତି ଅନୁସାରେ ଇ ବଛର 31ଟା ଶିକ୍ଷା ଅନୁଷ୍ଠାନ ମୋଟ 2750ଟା ଆସନ ଲାଗି ନାଁ ଲେଖାଯିବା। ଇଚ୍ଛୁକ ପ୍ରାର୍ଥୀମାନେ ଏପ୍ରିଲ 6 ତାରିଖ ତକ୍ ସାମ୍ସ ପୋର୍ଟାଲ ଥି ଆବେଦନ କରିପାରବେ। ମେ ମାସର 31 ତାରିଖ ଦିନ ବିଏଡ୍ ଆର୍ ଜୁନ୍ 3 ତାରିଖ ଏମ୍ଏଡ୍ ଆର୍ ବିଏଚ୍ଏଡ୍ ପାଠ୍ୟକ୍ରମ ଲାଗି ପ୍ରବେଶିକା ପରୀକ୍ଷା ହେବା। ଇଥିର୍ ଲାଗି ମେ 27 ତାରିଖ ଆଡମିଟ୍ କାର୍ଡ ମିଲବା। 1931 ମସିହା ମାର୍ଚ୍ଚ 23 ତାରିଖ ଦିନ ସ୍ୱାଧୀନତା ସଂଗ୍ରାମୀ ଭଗତ ସିଂ, ସୁଖଦେବ ଥାପର ଆର୍ ଶିବରାଜ ରାଜଗୁରୁଙ୍କୁ ଫାଶୀ ଦିଆଯାଇଥିଲା। ସେ ଦିନକେ ଶହୀଦ ଦିବସ ଭାବେ ସାରା ଦେଶେ ପାଲନ କରାଯାଉଛେ। ବ୍ରିଟିଶ ଶାସନ ସମିଆ ଥି ଲାଲା ଲଜପତ ରାୟ ସାଇମନ କମିଶନ ବିରୋଧନ ଆନ୍ଦୋଳନ କରୁଥିବାର ବେଲେ ବ୍ରିଟିଶ ପୁଲିସ ମାଡ଼ ଥି ଜଖମ ହେଇକରି ଜୀବନ ହରେଇଥିଲେ। ଇ ଘଟଣାର ପ୍ରତିଶୋଧ ନେବାର ଲାଗି ସଂଗ୍ରାମୀ ଭଗତ ସିଂ, ସୁଖଦେବ ଆର୍ ରାଜଗୁରୁ ଆଉ ଝନେ ସଂଗ୍ରାମୀ ଚନ୍ଦ୍ରଶେଖର ଆଜାଦଙ୍କର ସହିତେ ମିଶିକରି ବ୍ରିଟିଶ ପୁଲିସ ଅଧିକାରୀଙ୍କର ଉପରେ ଗୁଲି ଚଲେଇଥିଲେ। ଇତାର ଶୁଣାନି ଥି ତିନି ସ୍ୱାଧୀନତା ସଂଗ୍ରାମୀଙ୍କୁ ଆଜିର ଦିନେ ଫାଶୀ ଦିଆଯାଇଥିଲା। ମୁନୁଷ ସମାଜକେ ପାଣିପାଗ ଆର୍ ଜଳବାୟୁ ପରିବର୍ତ୍ତନ ବାବଦେ ସଚେତନ କରବାର ଲାଗି 1961 ମସିହା ଉତରୁ ଫି ବଛର ଆଜିର ଦିନକେ ବିଶ୍ୱ ପାଣିପାଗ ଦିବସ ଭାବେ ପାଲନ କରାଯାଉଛେ। ଇ ବଛର ବିଶ୍ୱ ପାଣିପାଗ ଦିବସର ବାର୍ତ୍ତା ହେଉଛେ ଭବିଷ୍ୟତର ସୁରକ୍ଷା ଲାଗି ଏଛନିର ତୟାରୀ। ଗଲା 8 ଦଶନ୍ଧି ଭିତରେ ପୃଥିବୀର ଭିନ୍ ଭିନ୍ ପାଣିପାଗ ସଂସ୍ଥା ସାଧାରଣ ଲୋକ, ସରକାର ଆର୍ ଭିନ୍ ଭିନ୍ ସଂଗଠନ ଲାଗି ଯୋଗସୂତ୍ରକାରୀ ଭାବେ ଗୁରୁତ୍ୱପୂର୍ଣ୍ଣ ଭୂମିକା ନେଇ ଆସୁଛେ। ସଠିକ୍ ପାଣିପାଗର ଆକଲନ ଆଉ ପୂର୍ବାନୁମାନ ଲାଗି ବହୁତ ଲୋକଙ୍କର ଜୀବନ ବଞ୍ଚା ଯାଇ ପାରୁଛେ। ପ୍ରାକ୍ ବିପର୍ଯ୍ୟୟ ମୁକାବିଲା ଦିଗେ ପୃଥିବୀର ବହୁତଟେ ସରକାର ପାଣିପାଗ ଉପରେ ନିର୍ଭର କରୁଛନ୍। ଭୁବନେଶ୍ୱର ଗଣ୍ଡମୁଣ୍ଡାନ ଚାଲିଥିବା ରାଜ୍ୟ ହସ୍ତଶିଳ୍ପ ସଂଗ୍ରହାଳୟ କଳାଭୂମିର 8 ନମ୍ବର ଥାପନା ଦିବସ ଗଲାକାଲି ପାଲିତ ହେଇଯାଇଛେ। କାର୍ଯ୍ୟକ୍ରମ ଥି ହସ୍ତଶିଳ୍ପ ବିଭାଗର ନିର୍ଦ୍ଦେଶିକା ନିବେଦିତା ପୃଷ୍ଟିଙ୍କର ସହିତେ ଅଲଗା ଅଧିକାରୀମାନେ ଯୋଗ ଦେଇକରି ଓଡ଼ିଶାର କଳାକେ ବିଶ୍ୱସ୍ତରନ ପହୁଞ୍ଚାବାର ଦିଗେ ଜୋର ଦେଇଛନ୍। ଇ ଅବସରେ ସାଂସ୍କୃତିକ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଥିଲା। ସମ୍ବଲପୁର ମହାନଗର ନିଗମ ଅନ୍ତର୍ଗତ ଆମସଢ଼ା କଣ୍ଟାପାଲିନ ବାୟୋକମ୍ପ୍ରେସ୍ଡ ଗ୍ୟାସ୍ ପ୍ଲାଣ୍ଟ ଥାପନା ଲାଗି ପଦକ୍ଷେପ ମୂଲ କରାଯାଇଛେ। ଇଥିର୍ ଲାଗି 10 ଏକର ଜମି ଚିହ୍ନଟ ହେଇଛେ। ପ୍ଲାଣ୍ଟକେ ଅଏଲ୍ ଇଣ୍ଡିଆ କାର୍ଯ୍ୟକାରୀ କରବା ବୋଲି ଗଲାକାଏଲ୍ ମହାନଗର ନିଗମ ତରଫୁ ହେଇଥିବାର ସ୍ୱଚ୍ଛତା ପାଠଶାଲା କାର୍ଯ୍ୟକ୍ରମ ଥି ସୂଚନା ଦିଆଯାଇଛେ। କାର୍ଯ୍ୟକ୍ରମ ଥି ସହରର ସ୍ୱଚ୍ଛତା ଉପରେ ଜୋର ଦିଆଯିବାର ସହିତେ ସମକୁ କେନ୍ତା କରି ଭଲ୍ ସେବା ଯୋଗେଇ ଦିଆଯାଇ ପାରବା, ସେ ବାବଦେ ଆଲୋଚନା କରାଯାଇଥିଲା। ଏଛିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।